ଇଟା ଦେଖୁନ୍, ଟାଏ ଡାଏ ହେଇଛେ ସମ୍ବଲପୁରୀ କପଡ଼ାରେ। ବହୁତ ବଢିଆ ବଢିଆ କଲେକ୍ସନ ଆଜି ଆସିଛେ ରଜର ଲାଗି। ଇଟା ୱାନ୍ ପିସ୍ ର ତଲେ ଆପଣମାନେ ଇ ଡିଜାଇନଟା କାହିଁ ନା ଦେଖିଥିବେ। ଦେଖୁନ୍, ଓନ୍ହିରେ ଟାଟା ଡିଜାଇନ ରେ ଇଟା ପ୍ୟାଚ୍ ୱାର୍କ କରାହେଇଛେ ସମ୍ବଲପୁରୀରେ ନା। ଦେଖୁନ୍, ଗୋଲ୍ଡେନ କଲର ର ମାଛ ଲାଗି ଇଟା ବହୁତ ପୁରା ଇତାର ଲୁକ୍ ଗୁଟେ ପୁରା ଅଲଗା ଆସି ଯାଉଛେ। ସାଇଡ୍ ରେ ଡୋରି ଲାଗିଛେ, ଇ ଦୁଇଟା ବାନ୍ଧି ଦେଲେ ଏନ୍ତି କରି। ହଁ। ଆଉ ଇ ସାଇଡ୍ ରେ ବି ଡୋରି ଲାଗିଛେ ନା? ଏନ୍ତି କରି ଇଟା ଟାଇଟ୍ ଘିଚି ହେଇକିନା ରହିଯିବା। ଇତାର ହାତ ଡିଜାଇନ, ଗଲା ଡିଜାଇନ ଦେଖୁନ୍, କେନ୍ତା ବଢିଆ ବଢିଆ ଡିଜାଇନ ଅଛେ ଯେ ପୁରା। ତିନଟା ଡିଜାଇନ ରେ କପଡ଼ା ଅଛେ, ନାଇରା କଟ ର କେତେ ସୁନ୍ଦର ଡିଜାଇନ ଟେ ଯେ। କୁର୍ତ୍ତି, ବ୍ଲାଉଜ ଯେନ୍ଟା ଦେଲେ ବି ଏମ୍ବ୍ରଏଡରୀ ୱାର୍କ ହେଇଯିବା। ହଁ, ଏନ୍ତା କପଡ଼ା ବି ଖାଲି ଅର୍ଡର କରୁଛନ୍ ସେମାନେ ନିଜେ ଡ୍ରେସ ସିଲାବାର ଲାଗି। ଆମର ମୁଇଁ ଏନ୍ତି ବନେଇଛେ କି ଇଟା ଏନ୍ତି କରି ଇନ ରହ। ବଢିଆ ଏମ୍ବ୍ରଏଡରୀ ୱାର୍କ ଅଛେ ଯେ। ହ୍ୟାଲୋ ଫ୍ରେଣ୍ଡସ୍, ଇଟା ଆମେ ଆଜି ଆସି ଯାଇଛୁଁ ତନ୍ତଶ୍ରୀ ସପ୍ ନିକେ। ଆପଣ ମାନେ ତ ବହୁତ ସାରା ସମ୍ବଲପୁରୀ ଡ୍ରେସ, ସମ୍ବଲପୁରୀ ଶାଢୀ, ପେଚୱାର୍କ ଶାଢୀ, କୁର୍ତ୍ତି, ଗାଉନ ସବୁ ଦେଖିଥିବେ, କିନ୍ତୁ ମତେ ଯାହା ଲାଗୁଛେ ଆପଣ ମାନେ ଇ ଟାଇପ ରେ କେବେ ବି ନାଇଁ ଦେଖିଥିବେ। ଭିଡିଓ ଷ୍ଟାର୍ଟ କରବାର ଆଗରୁ ଆପଣ ମାନଙ୍କୁ ଗୁଟେ ରିକ୍ୱେଷ୍ଟ କି ପ୍ଲିଜ ଆମର ଭିଡିଓ କେ ଟିକେ ଲାଇକ୍ କରୁନ୍, ସେୟାର କରୁନ୍ ଆର୍ ଆମର ଚ୍ୟାନେଲ କେ ଟିକେ ସବସ୍କ୍ରାଇବ କରୁନ୍। ତ ଚାଲୁନ୍, ଫାର୍ଷ୍ଟ ଆମେ ଦେଖିଦେମା ମ୍ୟାଡମଙ୍କର ସପ୍ ର ଏକ୍ଜାକ୍ଟ ଲୋକେସନ ଟା। ଇଟା ହେଉଛେ କଚେରୀ ରୋଡ। ଆପଣ ମାନେ ଇ ସାଇଡ୍ ରୁ ଆସଲେ କଚେରୀ ରୋଡ ବାଟୁ ଇଟା ଆସବେ, ଆଉ ଇ ସାଇଡ୍ ରୁ ଆସଲେ ଇଟା ହଉଛେ ରିଙ୍ଗ ରୋଡ, ସମଲେଇ ମନ୍ଦିର ରୁ ଜଷ୍ଟ ଟିକେ ଆଗକେ। ଆଉ ରୋଡ ଲାଗିକିନା ହିଁ ମ୍ୟାଡମଙ୍କର ଘରଟା ଅଛେ। ଇ ସ୍କାଏ କଲର ବିଲ୍ଡିଂ ହଉଛେ ମ୍ୟାଡମଙ୍କରଟା। ତ ଚାଲୁନ୍, ତାଙ୍କର ଘରକେ ଯାଇକି ଦେଖମା ଇନୁ କେନ୍ କେନ୍ ଟାଇପ ର କଲେକ୍ସନ ମିଲବା ଯେ। ମୁଇଁ ହଉଛେ ସୁପ୍ରଭା ପାଢୀ। ଆମର ଘରେ ହିଁ ମୁଇଁ କରିଛେ। ଝାଡୁଆପଡାରେ ରିଙ୍ଗ ରୋଡ ରେ ଅଛି, ସମଲେଇ ମନ୍ଦିର ପୁରା ପାଖେ, ବାଲିବନ୍ଧା ପାଖେ ଅଛି, ରିଙ୍ଗ ରୋଡ ଉପରେ ହିଁ ଆମର ଘରଟା ଅଛି। ହଁ। ଆପଣ ଫୋନ କରିଦେଲେ ମୁଇଁ ଆଡ୍ରେସ ବତେଇଦେମି। ଆଉ ନମ୍ବରଟା ତ ସ୍କ୍ରିନ ରେ ଶୋ ହଉଛେ ନା? ଆଜ୍ଞା। ଏମ୍ବ୍ରଏଡରୀ ହେଇଛେ। ଇଟା ଏମ୍ବ୍ରଏଡରୀ ଉପରେ ଅଛି ନା? ଦେଖୁନ୍, ଏମ୍ବ୍ରଏଡରୀ ହେଇଛେ। ଏମ୍ବ୍ରଏଡରୀଟା ନିଜେ କରୁଛନ୍? ନିଜେ। ହଁ। ଇଟା ସମ୍ବଲପୁରୀ କପଡ଼ାରେ ଏମ୍ବ୍ରଏଡରୀ କରାହେଇଛେ। ହଁ। ଦେଖୁନ୍, କେତେ ୟୁନିକ୍ ଲାଗୁଛେ। ଆଉ ତଲେ ଇଟା ସମ୍ବଲପୁରୀର ପ୍ୟାଚ୍ କରାହେଇଛେ ନା? ବ୍ୟାକ୍ ସାଇଡ୍ ରେ ବି ଅଛି। ବ୍ୟାକ୍ ସାଇଡ୍ ରେ ବି। ଆଉ ଇତାର ପ୍ରାଇସ୍ ଟା କେତେ ରହବା ମ୍ୟାଡମ? 1200। 1200 ମାତ୍ର। ଦେଖୁନ୍, କଲେକ୍ସନ ଦେଖୁନ୍, କେତେ ସୁନ୍ଦର ସୁନ୍ଦର ଡିଜାଇନ ଆସିଛେ। ଦେଖୁନ୍, ଭିଡିଓ କେ ବିନା ସ୍କିପ୍ କରିକିରି ଫାର୍ଷ୍ଟ ରୁ ଲାଷ୍ଟ ତକ ଦେଖିବେ, ବହୁତ ବଢିଆ ବଢିଆ କଲେକ୍ସନ ଇନୁ ମିଲିଯିବା। ଏଇଟା ବି ଏମ୍ବ୍ରଏଡରୀ ହେଇଛେ। ଦେଖୁନ୍, ଏଇଟା ବି ଏମ୍ବ୍ରଏଡରୀ ହେଇଛେ, କେନ୍ତା ମସ୍ତ ଲାଗୁଛେ ଦେଖୁନ୍। ଗଲା ଡିଜାଇନ, ତାପରେ କପଡ଼ା ଦେଖୁନ୍, କେନ୍ତା ବଢିଆ ଲାଗୁଛେ। ଏଇ ସବୁ ସମ୍ବଲପୁରୀ କପଡ଼ା ସବୁ ଉପରେ ହେଇଛେ ନା? ସମ୍ବଲପୁରୀ କପଡ଼ା। ଦେଖୁନ୍, ଏଇଟା ସମ୍ବଲପୁରୀ କପଡ଼ା ସାଇଡ୍ ରେ ବି ହେଇଛେ। ବ୍ୟାକ୍ ସାଇଡ୍ ରେ ବି ଏଇଟା ଡିଜାଇନ ହେଇଛେ ଦେଖୁନ୍। ଆଉ ଏମ୍ବ୍ରଏଡରୀ ଡିଜାଇନ ଦେଖୁନ୍, କେତେ ଫାଇନ ହେଇଛେ ଯେ। ଏଇଟା 1300 ଅଛେ। ଏଇଟା 1300 ଟଙ୍କା। ଆଉ ଯିଏ ଯଦି ନିଜେ ଡିଜାଇନ ଦେଖାବା ଆଉ ସେଟା ବନେଇ ଦିଅ କହିଲେ? ହଁ, ସେଟା ବି ବନେଇଦେବେ। ଏଇଟା ଦେଖୁନ୍, ଟାଏ ଡାଏ ହେଇଛେ ସମ୍ବଲପୁରୀ କପଡ଼ାରେ। ଇ କପଡ଼ାଟା ସମ୍ବଲପୁରୀ ଅଛେ। ଏ ସମ୍ବଲପୁରୀରେ? ହଁ, ଇ କପଡ଼ାରେ ମୁଇଁ ଟାଏ ଡାଏ କରିଛେ। ଓ, ନିଜେ ଏଇଟା ନିଜେ, ହଁ। କରିଛନ୍? ହଁ। ୱାଓ, ଦେଖୁନ୍। ଯେନ୍ତି ଆଗରୁ ଆପଣ ଏନ୍ତା ସିଙ୍ଗଲ କଲର ସମ୍ବଲପୁରୀ କପଡ଼ା ଦେଖିଥିଲେ, ଯେନ୍ତି ଏଇଟା ମାନେ ଥିଲା। ଏଇଟା ଗୁଟେ କପଡ଼ା କେ ଡିଜାଇନ କରାହେଇଛେ। ହଁ, ଆମେ ଡ୍ରେସ କେ ଡିଜାଇନ କରସୁଁ, ଶାଢୀ କେ ଡିଜାଇନ କରସୁଁ, ବଟ୍ ଏଇଟା କପଡ଼ା କେ ଡିଜାଇନ କରାହେଇଛେ। ଦେଖୁନ୍, ଏଇଟା କେନ୍ତା ମସ୍ତ ଲାଗୁଛେ, ପୁରା ନିଜେ ଡିଜାଇନ କରି କରି ପୁରା ସେଲ୍ କରୁଛନ୍। ବହୁତ ବଢିଆ ବଢିଆ କଲେକ୍ସନ ଅଛି। ଦେଖୁନ୍। ଏଇଟା ଗୁଟେ ଦେଖୁନ୍, ଏଇଟା ହଉଛେ ସବୁ ସମ୍ବଲପୁରୀ କପଡ଼ା। ଏଇଟା ସବୁ ସମ୍ବଲପୁରୀ କପଡ଼ା। ଆଉ ତାର ପ୍ରାଇସ୍ ମାନେ କେତେ କାଣା ରହୁଛେ ଏଇଟା? ଏଇଟା ସବୁ 1300, 1400। ଏ ଦେଖୁନ୍। ଏଇଟା ଗୁଟେ ଦେଖୁନ୍, ଏଇଟା ହଉଛେ ଅସ୍ପିନି ଉପରେ ଅଛି ନା? ଆଉ ତାର ପ୍ରାଇସ୍ ଟା? 1300 ଅଛେ। 1300 ଟଙ୍କା। ଏଇଟା ଗୁଟେ ଦେଖୁନ୍, ଏଇଟା ବି ନିଜେ କରିଛନ୍ ସବୁ? ହଁ, ସବୁ ନିଜେ। ଏଇଟା ଦେଖୁନ୍, ଏଇଟା ସବୁ ସମ୍ବଲପୁରୀ କପଡ଼ା। ସବୁ ସମ୍ବଲପୁରୀ କପଡ଼ା ଉପରେ ଏଇଟା ଅଛି ଦେଖୁନ୍। ଆଉ ଇତାର ପ୍ରାଇସ୍ ଟା? ଏଇଟା ବି ସବୁ 1300 ଅଛେ। ଆଉ ଗାଉନ ମାନେ ସବୁ 1500, 1700। ଦେଖୁନ୍, ଏଇଟା ଆପଣ ହ୍ୱାଟ୍ସଆପ୍ କରବେ ବେଲେ କେନର ଦାମ କେତେ ଯେ ମୁଇଁ କହିଦେମି। ହ୍ୱାଟ୍ସଆପ୍ କଲେ ଦାମଟା କହିଦେବେ। ଆଉ ଇନୁ ଦେଖୁନ୍, ସବୁ ଏଫୋର୍ଡେବଲ ପ୍ରାଇସ୍ ରେ ପୁରା ମିଲି ଯାଉଛେ, କେତେ ସୁନ୍ଦର ଲାଗୁଛେ ଦେଖୁନ୍। ଏଇଟା ବି ଏମ୍ବ୍ରଏଡରୀ ହେଇଛେ। ଏମ୍ବ୍ରଏଡରୀ ଅଛେ, ଆଉ ଇ ତଲେ ଏଇଟା ସେଣ୍ଟର କଟ୍ ଅଛି ନା କେଁ? ଆଉ ଇତାର ପ୍ରାଇସ୍ ଟା ବି 1700 ଅଛି। 1700 ଟଙ୍କା। ତାର ବାଦ ଏଇଟା ଗୁଟେ ଦେଖୁନ୍, କଲେକ୍ସନ ଆଜି ଦେଖୁଥାଉନ୍ ଭିଡିଓ କେ ବିନା ସ୍କିପ୍ କରିକରି, ସ୍କିପ୍ କରିଦେଲେ କଲେକ୍ସନ ମିସ୍ ହେଇଯିବା। ଦେଖୁନ୍, ବହୁତ ବଢିଆ ଡିଜାଇନ ମାନେ ଅଛି। ଏଇଟା ଗୁଟେ ଦେଖୁନ୍, ଆପଣ ମାନଙ୍କୁ ଏଇଟା ଯିଏ ବି ପିନ୍ଧବେ ପୁରା ସମସ୍ତେ ପଚରଉଥିବେ। ଲାଗ୍ସି। ଏଇଟା କେତେ ଟଙ୍କା ପଡୁଛେ? 1500। 1500। କଉଡି ଉପରେ ଡିଜାଇନ ହେଇଛେ ନା? ଏଇଟା ଗୁଟେ ଦେଖୁନ୍, ଏଇଟା ଗୁଟେ ବହୁତ ବଢିଆ ଲାଗୁଛେ। ଏଇଟା ବି ଡିଜାଇନ କରାହେଇଛେ ନା କେଁ, କପଡ଼ା ଉପରେ? ସମ୍ବଲପୁରୀ କପଡ଼ା। ଆଉ ଏଇଟା ହଉଛେ ପେଚ୍ କରାହେଇଛେ, ଦେଖୁନ୍, ଏଇଟା ବେକ ଡିଜାଇନ, ଆଉ ଏଇଟା ହଉଛେ ତଲେ ବର୍ଡର ରେ ରହବା। ଆଉ ତାର ପ୍ରାଇସ୍ ଟା? 1300। 1300 ଟଙ୍କା। ତାର ବାଦ ଦେଖୁନ୍, ଏଇଟା ଗୁଟେ ବି ବହୁତ ସୁନ୍ଦର ଲାଗୁଛେ, କେତେ ୟୁନିକ୍ ୟୁନିକ୍ ଡିଜାଇନ। ଆପଣ ମାନେ ଯଦି କପଡ଼ା ଘିନି କରି ଡିଜାଇନ ଏନ୍ତା ବନେଇ ବୋଲବେ, ଆପଣ ମାନଙ୍କୁ ବହୁତ ରେଟ୍ ପଡିଯିବା। ଇନୁ ଦେଖୁନ୍, ବହୁତ କମ୍ କମ୍ ପ୍ରାଇସ୍ ରେ ବହୁତ ବଢିଆ ବଢିଆ ୟୁନିକ୍ ୟୁନିକ୍ ଡିଜାଇନ ର ଏଇଟା କୁର୍ତ୍ତି ମାନେ ଆସି ଯାଇଛେ। ଆଉ ତାର ପ୍ରାଇସ୍ ଟା? ଇତାର ପ୍ରାଇସ୍ ଅଛେ 900 ଟଙ୍କା। 900 ଟଙ୍କାରେ ଦେଖୁନ୍, ପୁରା ସାଇନିଂ କପଡ଼ା ଉପରେ ଅଛେ। ୟୁନିକ୍ ଡିଜାଇନ ର ପୁରା ଗଲା ଡିଜାଇନ ହେଇଛେ। ତାର ବାଦ ଏଇଟା ଦେଖମା, ଏଇଟା ଗୁଟେ ଦେଖୁନ୍, ଇଟା ଅଛେ ବୁଟି ଡିଜାଇନ ରେ, ଇଟା ସପ୍ଟାପର ଡିଜାଇନ ଅଛେ, ବହୁତ ବଢିଆ ଲାଗବା ଇଟା ଗୁଟେ। ଆଉ ତାର ପ୍ରାଇସ୍ ଟା? ଇଟା 1200 ଅଛେ। 1200 ଟଙ୍କାରେ ଆସି ଯାଉଛେ। ଦେଖୁନ୍, ଇଟା ଗାଉନ ଅଛି। ଇତାର ଗାଉନ ବି ଆସି ଯାଉଛେ। ଇ ଟାଇପ ରେ ଆମେ କୁର୍ତ୍ତି ଦେଖିଥିଲା, ଇଟା ଗୁଟେ ଗାଉନ ରେ ଆସିଗଲା। ଦେଖୁନ୍, ଏନ୍ତା କଲେକ୍ସନ ମାନେ ତ ଦେଖୁନ୍, ସମସ୍ତେ ପଚରାବେ, କେନୁ ଆନଲେ, କେନୁ ଆନଲେ ବୋଲି। ଏନ୍ତା କଲେକ୍ସନ ମାନେ ଖାଲି ଇଟା। ଇଟା କପଡ଼ାଟା ପୁରା ସମ୍ବଲପୁରୀ କପଡ଼ା। ଆଉ ଇତାର ପ୍ରାଇସ୍ ଟା? ଇଟା 1700 ଅଛେ। 1700 ରେ ଆସି ଯାଉଛେ। ତାର ବାଦ ଦେଖମା, ଇଟା ଗୁଟେ ଗାଉନ ଦେଖୁନ୍, ଗାଉନ ର କଲେକ୍ସନ କେତେଟା ଦେଖିଦେମା। ଇଟା ହଉଛେ, ଇଟା ନୂଆ ନୂଆ ଡିଜାଇନ ର ସପ୍ଟା ଡିଜାଇନ ଆଉ ବେକ ଡିଜାଇନ ଦେଖୁନ୍, ଗଲା ଡିଜାଇନ, ଏନ୍ତା କଲେକ୍ସନ ଦେଖୁନ୍, କେତେ ଫାଇନ କାମ ହେଇଛେ ଯେ ନିଜେ ବନେଇକରି, ଇଟା ନିଜେ ସିଲେଇ ବି ନିଜେ କରୁଛନ୍ ନା? ହଁ, ହଁ। ଆମର ଷ୍ଟାଫ ମାନେ ଅଛନ୍। ଆଉ ତାର ପ୍ରାଇସ୍ ଟା କେତେ ହେବା? ଇଟା 1500 ଅଛେ। 1500 ଟଙ୍କାରେ ଇଟା ଆସି ଯାଉଛେ। ତାର ବାଦ ଦେଖୁନ୍, ଇଟା ଗୁଟେ କୁର୍ତ୍ତି ଆସିଗଲା। ଇଟା ବୋଥ ସାଇଡ ଅଛି। ବୋଥ ସାଇଡ ରହି ଯାଉଛେ। ହଁ, ଆଉ ଇଟା ସାଇନିଂ କପଡ଼ା ବି ଆସି ଯାଉଛେ ନା? ତାର ବାଦ ଇଟା ଗୁଟେ ଦେଖୁନ୍, ଇଟା ବିଚିତ୍ରାପୁରୀ ଉପରେ ଆସିଗଲା, ବ୍ଲୁ କଲର ରେ, ବ୍ଲୁ ବ୍ଲାକ ରେ ବିଚିତ୍ରାପୁରୀରେ। ଆଉ ଇଟାର ପ୍ରାଇସ୍ ଟା କେତେ ରହୁଛେ? 1600 ଲେଖା ରହୁଛେ, ଯେନ୍ଟା ବୋଥ ସାଇଡ ଅଛେ। ଯେନ୍ଟା ବୋଥ ସାଇଡ ରହୁଛେ, 1600। ଇଟା ଗୁଟେ ଶଗଡ଼ ଗାଡ଼ି ଡିଜାଇନ ରେ ଅଛେ। ଦେଖୁନ୍, କେନ୍ତା କଲେକ୍ସନ ମାନେ ଦେଖୁନ୍, ପୁରା ବଢିଆ ବଢିଆ କଲେକ୍ସନ। ଇଟା ସାଇଜ ମାନେ? ସାଇଜ ସବୁ ମିଲିଯିବା। ସବୁ ମିଲିଯିବା ନା? କଲ୍ କଲେ ମିଲିଯିବା। ହଁ। ବତେଇ ଦେବେ। ଦେଖୁନ୍, ଟାଇ ଡାଇ ର। ଇଟା ଟାଇ ଡାଇ ର। ଦେଖୁନ୍, ଇଟା ଗୁଟେ ବହୁତ ବଢିଆ ଲାଗୁଛେ। ଇନର ସର୍ଟ ମାନେ ଆସି, ଇଟା କୁର୍ତ୍ତି ଉପରେ ଆସି ଯାଇଛେ। ତାର ବାଦ ଦେଖମା, ଇଟା ଗୁଟେ, ଇଟା ବି ବୋଥ ସାଇଡ ଅଛେ। ହଁ, ଇଟା ବି ବୋଥ ସାଇଡ ଅଛେ। ଇନର ଗଳା ଡିଜାଇନ ଦେଖୁନ୍। ବୋଥ ସାଇଡ ଅଛେ। ଇଟା ଗଲା ଡିଜାଇନ ଟା ପୁରା ୟୁନିକ ଲାଗୁଛେ ଦେଖୁନ୍। କେତେ ଫାଇନ କାମ ହେଇଛେ ଯେ। ତାର ବାଦ ଇଟା ଗୁଟେ ଦେଖୁନ୍। ଇଟା ବି ବୋଥ ସାଇଡ ଅଛେ। ଭି ନେକ୍ ରେ ଅଛେ ନା? ଭି ନେକ୍ ରେ ଅଛେ, ବୋଥ ସାଇଡ ଇଟା ଅଛେ। ଆଉ ଇତାର ପ୍ରାଇସ୍ ଟା କେତେ ରହେବା? 1600 ଅଛେ। ଏଟା 1600 ଟଙ୍କାରେ ଆସି ଯାଉଛେ। ତାର ବାଦ ଇଟା ଗୁଟେ, ଇଟା ବି ଭି ନେକ୍ ରେ ଅଛେ। ହଁ। ଦେଖୁନ୍, ଭି ନେକ୍ ରେ ବି ବହୁତ ସୁନ୍ଦର ଡିଜାଇନ ମାନେ ଅଛେ। କେତେ ସାଫ କାମ, ପୁରା ସିଲେଇ ଦେଖୁନ୍, କେତେ ସାଫ ହେଇଛେ ଯେ। ଆପଣ ମାନେ କାହାକେ ବନେଇ ବେଲେ ବି ଏତେ ସାଫ କାମ ନାଇଁ କରେ। ଦେଖୁନ୍, ଇନୁ ବହୁତ ବଢିଆ କାମ ଅଛେ ପୁରା। ଆପଣ ମାନେ ଆସୁନ୍, ଥରେ ଭିଜିଟ କରୁନ୍, ନାହେଲେ ଆପଣ ମାନେ ଅନଲାଇନ ବି ଅର୍ଡର କରି ପାରବେ। ତାର ବାଦ ଇଟା ଗୁଟେ ଦେଖୁନ୍, ଇଟା ସେ କଲର ଡିଜାଇନ ଉପରେ ଅଛେ ନା? ଦେଖୁନ୍, ଇଟା ମଝିରେ ଇଟା ଚେସ୍ ପଟି ସପ୍ଟାରେ ଅଛେ। ହଁ। ଆଉ ତାର ପ୍ରାଇସ୍ ଟା କେତେ ରହବା? 1600 ରହେବା। 1600 ଟଙ୍କାରେ ଆସି ଯାଉଛେ। ତାର ବାଦ ଇଟା ଗୁଟେ ଦେଖୁନ୍, ଇଟା ଅଛେ ବେବି ପିଙ୍କ ରେ ବ୍ଲାକ କଲର ର ସପ୍ଟାରେ। ଆଉ ଇଟା ବର୍ଡର ରେ ଦେଖୁନ୍, ଇଟା ମାଛ ବର୍ଡର ଦିଆ ହେଇଛେ। ଆଉ ଇଟା ଗଲାରେ ବି ମାଛ ବର୍ଡର ଦିଆ ହେଇଛେ ନା? ଆଉ ତାର ପ୍ରାଇସ୍ ଟା କେତେ ଆସବା ମ୍ୟାଡାମ? ଇତାର ପ୍ରାଇସ୍ ଟା 1000 ଅଛେ। 1000 ଟଙ୍କାରେ ଇଟା ଆସି ଯାଉଛେ। ତାର ବାଦ ଇଟା ଗୁଟେ ଦେଖମା, ଇଟା ଗୁଟେ ଦେଖୁନ୍, ସେଣ୍ଟର କଟ ଉପରେ ଅଛେ। ଦେଖୁନ୍, ପୁରା ମସ୍ତ ଲାଗବା ଇଟା ଅଫିସିଆଲ ପ୍ୟାଟର୍ନ ରେ। ଇଟା ସେଣ୍ଟର କଟ ରେ ଇଟା ଦେଖୁନ୍, ବଡ ବଡ ବିଚିତ୍ରାପୁରୀର ଡିଜାଇନ ଅଛେ। ଆଉ ଇତାର ପ୍ରାଇସ୍ ଟା? 1500 ଅଛେ। 1500 ଟଙ୍କାରେ ଆସି ଯାଉଛେ। ଇଟା ଗୁଟେ ଆସିଗଲା ଦେଖୁନ୍, ଇଟା ବି ସପ୍ଟା ଡିଜାଇନ ଉପରେ, ସପ୍ଟା ଡିଜାଇନ ଉପରେ ବି ବହୁତ ବଢିଆ ବଢିଆ କୁର୍ତ୍ତି ମାନେ ଆଜି ଆସି ଯାଇଛେ। ଇଟା ବି ବୋଥ ସାଇଡ ର। ଆଉ ଇତାର ପ୍ରାଇସ୍ ଟା କେତେ ସବୁ ରହେବା? ରଜ କଲେକ୍ସନ ଅଛି। ଏଇଟା ସବୁ ରଜ କଲେକ୍ସନ। ହଁ। ଯେତେ ଜଲଦି ହଉଛେ ଆପଣ ମାନେ ବୁକିଂ କରୁନ୍, ବହୁତ ବଢିଆ ବଢିଆ କଲେକ୍ସନ। ଆଉ ଭିଡିଓ ଦେଖୁନ୍ ସେ ବୁକିଂ କରୁନ୍, ଇନୁ ତ ବହୁତ ଜଲଦି ଷ୍ଟକ୍ ଆଉଟ ହେଇଯାଉଛେ। ଆଉ ତାର ଗଲା ଡିଜାଇନ ଟା ଦେଖୁନ୍, ପୁରା ୟୁନିକ ଲାଗୁଛେ ଦେଖୁନ୍। ଅଙ୍ଗରଖା ପ୍ୟାଟର୍ନ ହଉଛେ। ତାର ବାଦ ଆମେ ଦେଖମା, ଏଇଟା ଗୋଟେ ଗ୍ରୀନ କଲର ଉପରେ। ଦେଖୁନ୍, ସପ୍ଟାରେ ପ୍ୟାଚ୍ କରାହେଇଛେ, ଦେଖୁନ୍ କେନ୍ତା ମସ୍ତ ଲାଗୁଛେ ଯେ ଏଇଟା ଗୋଟେ। ଆଉ ଏଇଟା ବର୍ଡର ଟା ଦେଖୁନ୍ କେନ୍ତା ବହୁତ ୟୁନିକ ଡିଜାଇନ ର ପୁରା ବର୍ଡର ଦେଇଛେ। ଆଉ ତାର ପ୍ରାଇସ୍ ଟା କେତେ ରହେବା? ଏଇଟା ସବୁ 900 ଟଙ୍କା ଅଛି। ଏଇଟା 900 ଟଙ୍କାରେ। ଏଇଟା ଗୋଟେ ଦେଖୁନ୍, ପୁରା ଛୋଟ ଛୋଟ କାମ ଉପରେ ଅଛି ନାଇଁ? ଆଉ ଗଲା ଡିଜାଇନ ବି ବହୁତ ବଢିଆ ଅଛି ଦେଖୁନ୍। ଏ ସବୁ 900 ଟଙ୍କା। ଏ ସବୁ 900 ଟଙ୍କାରେ। ଦେଖୁନ୍, 900 ଟଙ୍କା। ଏଇଟା 800 ଟଙ୍କା। ଏଇଟା 800 ରେ। ଏ ସବୁ ଯେନ୍ ଦେଖଉଛେ 800। ଆଉ ତାର ସାଇଜ ମାନେ କହିଲେ ମିଲିଯିବା ନାଇଁ କି? ହଁ। ଦେଖୁନ୍, ଯେନ୍ ସାଇଜ କହିବେ ମିଲିଯିବା। ଆପଣ ମାନେ ନିଜେ ବି ଡିଜାଇନ ଦେଇକରି ବନେଇ ପାରବେ। ଏଇଟା ହଉଛି ଦେଖୁନ୍, ଏଇଟା ଗୋଟେ ସପ୍ଟା ଡିଜାଇନ ଉପରେ। ଏଇଟା ସବୁ 800-900 ଟଙ୍କା ଲେଖା ଆସି ଯାଉଛି ନା? ଏଇଟା ଗୋଟେ ଦେଖୁନ୍, ସମ୍ବଲପୁରୀରେ ଫେନ୍ସି ୱାର୍କ ହେଇଛି ଦେଖୁନ୍। ଏଇଟା ପୁରା ଏଇଟା ପୁରା ବୋଥ ସାଇଡ ହେଇଛେ, ଏଇଟା ପୁରା ସମ୍ବଲପୁରୀ କପଡ଼ା ଅଛି। ସମ୍ବଲପୁରୀରେ ଏଇଟା ସାଇଡ କଟ୍ 1200 ଅଛି। 1200 ଟଙ୍କାରେ ଆସି ଯାଉଛି। ତାର ବାଦ ଦେଖୁନ୍, ଇ କଲେକ୍ସନ ଟା ଦେଖୁନ୍, କଲର କେନ୍ତା ବଢିଆ ଲାଗୁଛେ ଦେଖୁନ୍, କଲର ଡିଜାଇନ ଟା ବହୁତ ବଢିଆ ଅଛି। ଆଉ ତାର ପ୍ରାଇସ୍ ଟା କେତେ ରହେବା? 850। 850 ଟଙ୍କା। ତାର ବାଦ ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ଆସି ଯାଇଛେ ସମ୍ବଲପୁରୀ, ଏଇଟା ଅଛି ସପ୍ଟା ଡିଜାଇନ ଉପରେ। ଦେଖୁନ୍, ବ୍ଲାକ୍ କଲର, ରେଡ୍ କଲର ରେ। ଦେଖୁନ୍, ସେଟ୍ ରେ ବି ଆମର ପାଖେ ଅଛି, ମୁଇଁ ସବୁ କମ୍ କମ୍ ଦେଖଉଛେ। ହଁ। ମତେ ହ୍ୱାଟ୍ସଆପ କଲେ ମୁଇଁ ସବୁ ଆହୁରି ଭେରାଇଟି ଦେଖେଇଦେମି। ଦେଖୁନ୍, ଏଇଟା ଗୋଟେ ତାର ଉପରର କୁର୍ତ୍ତି ଅଛି। ହଁ। ଆଉ ଏଇଟା ତାର ଷ୍ଟ୍ରେଟ୍ ପ୍ୟାଣ୍ଟ ଅଛି। ଓ, ଷ୍ଟ୍ରେଟ୍ ପ୍ୟାଣ୍ଟ ବି ଆସି ଯାଉଛି। 1700 ଟଙ୍କା। 1700 ଟଙ୍କାରେ। ଦେଖୁନ୍, ଏଇଟା କୁର୍ତ୍ତି ଅଛି, ଏଇଟା ଷ୍ଟ୍ରେଟ୍ ପ୍ୟାଣ୍ଟ ଅଛି, ଏଇନୁ ଏଇଟା ଅଛି ଟେରାକୋଟା ଡିଜାଇନ ରେ ଅଛି ବର୍ଡର ଟା। ଆଉ ବେକର ବର୍ଡର ବି ଟେରାକୋଟାରେ ଆସି ଯାଉଛେ। ଦେଖୁନ୍, ପୁରା ୟୁନିକ୍ ଲାଗବା, ପିନ୍ଧଲେ ତ ମସ୍ତ ଲାଗବା ପୁରା। ସମସ୍ତେ ପଚରଉଥିବେ ଖାଲି ପିନ୍ଧଲେ। ଆଉ ବି କଲର ଅଛେ ସବୁ। ଆପଣ ହ୍ୱାଟ୍ସଆପ କରବେ ବେଲେ ମୁଇଁ କହିଦେମି। ଆଉ ଏଇଟା ଗୋଟେ ଆସିଗଲା ଦେଖୁନ୍। ଏଇଟା 800 ଟଙ୍କା। ଏଇଟା 800 ଟଙ୍କାରେ। ଏଇ ସବୁ 800 ଟଙ୍କା ଅଛି। ଏ ସବୁ 800 ଟଙ୍କାରେ ଆସି ଯାଉଛେ, ପୁରା ଡିଜାଇନର କଲେକ୍ସନ ମାନେ ଦେଖୁନ୍ ସବୁ। ଏଇଟା ବି 800 ଟଙ୍କା ଏଇଟା। 800 ଟଙ୍କା। ଏଇଟା ଦେଖୁନ୍, ତିନଟା ଡିଜାଇନରେ କପଡ଼ା ଅଛେ, କେନ୍ତା ବଢ଼ିଆ ଲାଗୁଛେ ଦେଖୁନ୍। ତାର ବାଦ ଏଇଟା ଗୋଟେ ଦେଖୁନ୍, ଏଇଟା ଘେର ଉପରେ ଅଛେ ନା? ହଁ। ଏଇଟା ଅଛେ ନାୟରା କଟ୍। ଏଇଟା 1200। ନାୟରା କଟ୍‌ରେ ଏଇଟା ଆସିଯାଇଛେ 1200 ଟଙ୍କାରେ। ତାର ବାଦ ଏଇଟା ଗୋଟେ ଆସବା ଦେଖୁନ୍, ଏଇଟା ଗୋଟେ ଅଛେ ଦେଖୁନ୍, କେନ୍ତା ନେକ୍ ଅଛେ, ତାର ନେକ୍ ଡିଜାଇନ ଦେଖୁନ୍, ବହୁତ ବଢ଼ିଆ ଅଛେ, ଭି ଟାଇପରେ ଅଛେ ନା, ଭିରେ ଅଛେ। ଆଉ ତାର ପ୍ରାଇସଟା? 800 ଟଙ୍କା। 800 ଟଙ୍କାରେ ଆସି ଯାଉଛେ। ଏଇଟା ଗୋଟେ ଆସିଗଲା ଦେଖୁନ୍, ଏଇଟା ପର୍ପଲ କଲରରେ। ପର୍ପଲ କଲରରେ ଅଛେ ଦେଖୁନ୍, ଆଉ ତାର ପ୍ରାଇସଟା? 1200। 1200 ଟଙ୍କା ଆସି ଯାଉଛେ। ତାପରେ ତାର ବାଦ ଦେଖମା, ଏଇଟା ଗୋଟେ କେତେ ସୁନ୍ଦର ସୁନ୍ଦର କଲେକ୍ସନ ମାନେ ଦେଖୁନ୍। ଆଉ ଏଇଟା ସବୁ 800 ଟଙ୍କା। ଏଇଟା ସବୁ 800 ଟଙ୍କା। ଆଉ ଆଜିର କଲେକ୍ସନ କେନ୍ତା ଲାଗୁଛେ ଟିକେ କମେଣ୍ଟ ସେକ୍ସନରେ ଆପଣ ମାନେ ଜଣାବେ। ତାର ବାଦ ଏଇଟା ଗୋଟେ ଆସିଗଲା ଦେଖୁନ୍, ଏଇଟା ସାଇଡ କଟ୍ ଗଲାରେ। 1300 ଟଙ୍କା ଅଛି। କେତେ? 1300, 1300। 1300 ଟଙ୍କାରେ। ବୋଥ ସାଇଡ ଅଛି। ବୋଥ ସାଇଡ ରହିଯାଉଛି ନା? ସପ୍ଟା ବି ବୋଥ ସାଇଡରେ ଅଛି। ଆଗଡ଼ା ପଛରେ ଦୁହି ଆଡ଼େ ସପ୍ଟା ଡିଜାଇନ ରହୁଛି, ଆଉ ଭିତରେ ଅସ୍ତର ବି ରହିଯାଉଛି ନା? ଅସ୍ତର ବି ବହୁତ ବଢ଼ିଆ କ୍ୱାଲିଟିର ଅଛି। ଦେଖୁନ୍, ପୁରା ଏଇଟା ପିଓର ସମ୍ବଲପୁରୀରେ ହିଁ ଅଛି। ଦେଖୁନ୍, ଗଲା ଡିଜାଇନ ଦେଖୁନ୍, କେତେ ବଢ଼ିଆ ଲାଗୁଛି। ସିମେଣ୍ଟ କଲରରେ ଆସିଗଲା ଦେଖୁନ୍, ସିମେଣ୍ଟରେ ରେଡ୍‌ର କମ୍ବିନେସନ। ଏଇଟା 800 ଟଙ୍କା। ଏଇଟା 800 ଟଙ୍କାରେ ଆସି ଯାଉଛି। ତାର ହାତ ଡିଜାଇନ, ଗଲା ଡିଜାଇନ ଦେଖୁନ୍, କେନ୍ତା ବଢ଼ିଆ ବଢ଼ିଆ ଡିଜାଇନ ଅଛି ଯେ ପୁରା। ତାର ବାଦ ଏଇଟା ଗୋଟେ। ଏଇଟା ଦେଖୁନ୍, ଏମ୍ବ୍ରଏଡରୀରେ ଅଛି। ଏଇଟା ଏମ୍ବ୍ରଏଡରୀ ୱାର୍କରେ ଅଛି। ତାର ଗଳା ଦେଖୁନ୍। ଏଇଟା ଗଲା ଡିଜାଇନ, ଏଇଟା ନିଜେ ଏମ୍ବ୍ରଏଡରୀ କରିଛନ୍? ହଁ, ନିଜେ। ଦେଖୁନ୍, କେତେ ବଢ଼ିଆ ଏମ୍ବ୍ରଏଡରୀ ୱାର୍କ ଅଛି ଯେ, ପୁରା ନିଜେ ଏଇଟା ଏମ୍ବ୍ରଏଡରୀ କରା ହେଇଛେ। ଦେଖୁନ୍, ପୁରା ଫାଇନ ଅଛି। ତାର ବାଦ ଏଇଟା ଆସି ଯାଉଛି ବର୍ଡରରେ ସପ୍ଟା ଡିଜାଇନ ଆସି ଯାଉଛି ନା? ଆଉ ତାର ପ୍ରାଇସଟା କେତେ ରହିବା ମ୍ୟାଡାମ? 1200। 1200 ଟଙ୍କା। ଏଇଟା ଗୋଟେ ଦେଖୁନ୍। ଦେଖୁନ୍। ଏଇଟା ଗୋଟେ ଅଛି। ଏଇଟା ଗୋଟେ ଏମ୍ବ୍ରଏଡରୀ କରା ହେଇଛି ଦେଖୁନ୍। କୁର୍ତ୍ତି ବ୍ଲାଉଜ ଯେନ୍ଟା ଦେଲେ ବି। ଏମ୍ବ୍ରଏଡରୀ ୱାର୍କ ହେଇଯିବା। ହଁ। ତାର ବାଦ ଏଇଟା ଗୋଟେ ଆସିଗଲା ଦେଖୁନ୍। ଏଇଟା ଗୋଟେ ବହୁତ ବଢ଼ିଆ ଲାଗୁଛି। ପଦ୍ମ ଫୁଲ ଅଛି ଏଇଟା ଏମ୍ବ୍ରଏଡରୀରେ। ଏମ୍ବ୍ରଏଡରୀ। ଆଉ ଏଇଟା ଇନୁ ଅଛି ଦେଖୁନ୍, ଅସ୍ପିନି ଡିଜାଇନ ଅଛି ବର୍ଡରରେ। ତାର ବାଦ ଆମେ ଦେଖମା, ଯେନ୍ଟା ବି ଆପଣ ମାନଙ୍କୁ ଭଲ ଲାଗୁଛେ, ଜଲଦି ଜଲଦି ସ୍କ୍ରିନଶଟ ମାରି କରି ହ୍ୱାଟ୍ସଆପ ନମ୍ବର ଯେନ୍ ସ୍କ୍ରିନରେ ଫ୍ଲେକ୍ସ ହଉଛେ, ଏନୁ ପଠେଇଦେଲେ ଫୁଲ କୁର୍ତ୍ତିର ଫଟୋଟା ମିଲିଯିବା ଆଉ ପ୍ରାଇସ୍ ବି ମେନସନ କରିନେବେ। ଏଇଟା ଗୋଟେ ଟେରାକୋଟା ଡିଜାଇନରେ ଦେଖୁନ୍, ବହୁତ ବଢ଼ିଆ ବଢ଼ିଆ କଲେକ୍ସନ। ଆଜି ପୁରା କଲେକ୍ସନ ଦେଖୁଥାଉନ୍ ଖାଲି। ପିଚ୍ କଲର ଉପରେ, ପିଚ୍‌ରେ ବ୍ଲାକ୍‌ର କମ୍ବିନେସନ। ସୁନ୍ଦର ଲାଗୁଛି। ଏଇଟା ମସ୍ତ ଲାଗୁଛି, ପୁରା ସାଇନିଂ ବହୁତ ବଢ଼ିଆ ଆସୁଛି। ଏଇଟା ସବୁ ହାତ ବୁନା କପଡ଼ା ମାନେ, ଇ ପ୍ଲେନଟା ମାନେ ବି ହାତ ବୁନା କପଡ଼ା। ଏଇଟା ସବୁ ହାତ ବୁନା କପଡ଼ା। ଆଉ ଏଇଟା ସେଣ୍ଟର କଟ୍‌ରେ ଅଛି ଦେଖୁନ୍। ଆଉ ତାର ପ୍ରାଇସଟା କେତେ ଆସବା? 1300 ଟଙ୍କା। 1300 ଟଙ୍କା ଆସି ଯାଉଛେ। ତାର ବାଦ ଏଇଟା ଗୋଟେ ଦେଖୁନ୍। ଦେଖୁନ୍, ଏଇଟା ୱାନ୍ ପିସ୍ ଅଛି। ହଁ, ଏଇଟା ୱାନ୍ ପିସ୍‌ରେ ଆସି ଯାଉଛେ। ଦେଖୁନ୍, ଡିଜାଇନ ହେଇଛେ। ୱାଓ, ଏଇଟା ଗୋଟେ ମସ୍ତ ଲାଗୁଛେ ଦେଖୁନ୍। ଏଇଟା ୱାନ୍ ପିସ୍‌ର ତଲେ ଆପଣ ମାନେ ଇ ଡିଜାଇନଟା କାହିଁ ନା ଦେଖିଥିବେ। ଦେଖୁନ୍, କେନ୍ତା ମସ୍ତ ପୁରା ଡିଜାଇନ ଅଛି। ଆପଣ ମାନେ ଦେଖିପାରୁଥିବେ, ବହୁତ ବଢ଼ିଆ ଲାଗୁଛେ ଏଇଟା। ଆଉ ତାର ପ୍ରାଇସଟା କେତେ ରହବା ମ୍ୟାଡାମ? 1300। 1300 ଟଙ୍କା ଏଇଟା ଆସି ଯାଉଛେ। ଏଇଟା 1/3 ହାତ ରହେବା ନା? ନାଇଁ। ଏଇଟା ସେ 10 ଇଞ୍ଚି ବାଲା। ହଁ, ହଁ। ଆଉ ଇଏ ହାତ ଅଛି, ପଫ୍ ହାତ ଅଛି। ହଁ। ଆଉ ଫ୍ରଣ୍ଟ କଟ୍ ଅଛି ଏଇଟା ସାମନାରେ। ଏଇଟା ଅଛି ଦେଖୁନ୍, ଫ୍ରଣ୍ଟ କଟ୍ ଅଛି, ସେଣ୍ଟର କଟ୍‌ରେ ଆସି ଯାଉଛେ ଏଇଟା। ଆଉ ତାର ବାଦ ଏଇଟା ଗୋଟେ ଦେଖୁନ୍, ବ୍ଲାକ୍ ସାଙ୍ଗେ ବେବି ପିଙ୍କର କମ୍ବିନେସନ। ଏଇଟା ଗୋଟେ ତ ମସ୍ତ ଲାଗୁଛେ ପୁରା। ଦେଖୁନ୍, ଜଲଦି ଜଲଦି ବୁକିଂ କରୁନ୍, ଭିଡିଓ ଦେଖୁନ୍ ସେୟାର। ବହୁତ ବଢ଼ିଆ ବଢ଼ିଆ କଲେକ୍ସନ ଆଜି ଆସିଯାଇଛେ ରଜର ଲାଗି। ଶୀତଳ ଷଷ୍ଠୀ ବି ତ ଆସିଗଲାନ। ହଁ, ଆମର ଶୀତଳ ଷଷ୍ଠୀରେ ଫେର୍ ଦେଖୁନ୍, ଏଇଟା ବି ଗୋଟେ। ଏଇଟା ଗୋଟେ ବହୁତ ବଢ଼ିଆ ଲାଗୁଛେ। 1400 ଟଙ୍କା ଅଛି। ଏଇଟା 1400। ଏଇଟା ଘେର ଅଛି ନା? ଘେର ଅଛି, ଫ୍ରଣ୍ଟ କଟ୍ ଅଛି। ଫ୍ରଣ୍ଟ କଟ୍‌ରେ ଦେଖୁନ୍ ଘେର ଅଛି। ଆଉ ଏଇଟା 1400 ଟଙ୍କାରେ ଏଇଟା ମିଳିଯିବା। ଓ, ହାଇ ନେକ୍ ଅଛି ଏଇଟା? ହଁ, ହାଇ ନେକ୍ ବାଲା ଅଛି। ହାଇ ନେକ୍ ବି ଆସି ଯାଉଛି ଦେଖୁନ୍। ତାର ବାଦ ଆମେ ଦେଖମା। ଏନ୍ତାଟା ଆଉ ଗୋଟେ ଏଇଟା ଅଛି। ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ବି ବହୁତ ବଢ଼ିଆ ଲାଗୁଛେ ପୁରା। ଏଇଟା ଅଛି, ଏଇଟା ବି ହେଇ ଟାଇପରେ ଅଛି ନା? ଏଇଟା ପୁରା ଘେର ଅଛି ଦେଖୁନ୍, ଆଉ ଏଇଟା ଏଇଟା 1200 ଟଙ୍କା। ଏଇଟା 1200 ଟଙ୍କା। ଏଇଟା 1300 ଅଛି। ଏଇଟା 1300 ଟଙ୍କା। ଏଟାର ଗଲା ଡିଜାଇନଟା ଟିକେ ଦେଖିଦେମା। ଦେଖୁନ୍, ଗଲା ଡିଜାଇନଟା ପୁରା ୟୁନିକ୍ ଲାଗୁଛେ। 1300 ଟଙ୍କା। ବ୍ୟାକ୍ ସାଇଡରେ ଦେଖୁନ୍ ପୁରା ଅଛି। ଓ, ବ୍ୟାକ୍ ସାଇଡରେ ପୁରା ଅଛି। ବ୍ୟାକ୍ ସାଇଡରେ ପୁରା ସମ୍ବଲପୁରୀ ଅଛି, ଆଉ ଫ୍ରଣ୍ଟରେ ଏଇଟା ମଝିରେ ରହିଛେ, ଆଉ ଏଇଟା ସାଇଡ ସାଇଡରେ ପ୍ଲେନ୍ ଅଛି ନା? ଏଇଟା ଗୋଟେ ବହୁତ ୟୁନିକ୍ ଲାଗୁଛେ। ଆଜିର କଲେକ୍ସନ ତ ଆପଣ ମାନେ ବାନି ନାଇଁ ପାରନ୍, ଏତେ ସୁନ୍ଦର ସୁନ୍ଦର କଲେକ୍ସନ ଆଜି ଆସି ଯାଇଛେ ଯେ। ସେ ଶାଢ଼ୀ ଦେଖମା। ଏଇଟା ଗୋଟେ ଦେଖୁନ୍, ଅସ୍ପିନି ଉପରେ। ହଁ, ଏଇଟା ଦେଖୁନ୍, ଏଇ ସାଇଡରେ ଡୋରି ଲାଗିଛେ, ଏଇ ଦୁଇଟା ବାନ୍ଧି ଦେଲେ ଏନ୍ତି କରି। ହଁ। ଆଉ ଏଇ ସାଇଡରେ ବି। ଡୋରି ଲାଗିଛେ ନା? ଏନ୍ତି କରି ଏଟା ଟାଇଟ୍ ଘିଚି ହେଇକିନା ରହିଯିବା। ଦେଖୁନ୍। ଏଇଟା ଗୋଟେ ବହୁତ ବଢିଆ ଲାଗବା ଦେଖୁନ୍, ପୁରା ୟୁନିକ୍ ଲାଗୁଛେ। ଏନ୍ତା କଲେକ୍ସନ ମାନେ ଆପଣ ମାନେ କାହାକେ ବନେଇ ବେଲେ ବି ବନେଇ କରି ନାଇଁ ଦିଏ, ନାଇଁ କେଁ? ପୁରା ମସ୍ତ ଅଛେ ଏଇ କଲେକ୍ସନ ଟା ଦେଖୁନ୍। କଲେକ୍ସନ ଦେଖୁଥାଉନ୍ ଖାଲି ଆଜି। ବହୁତ ପୁରା ଡିଜାଇନର କଲେକ୍ସନ ମାନେ ଆସି ଯାଇଛେ। ତାପରେ ଶାଢୀ ଦେଖୁନ୍। ତାର ବାଦ ପେଚ୍ ୱାର୍କ ଶାଢୀ ମାନେ ଟିକେ ଦେଖିଦେମା। ହଁ। ଦେଖୁନ୍, ଇଟା ଆସି ଯାଇଛେ, ଇଟା ଗୋଟେ ପର୍ପଲ ହ୍ୱାଇଟ ରେ। ହଁ, ଇଟା ଦେଖୁନ୍, ଇଟା ଅଛେ ଉପର। ହଁ। ଇଟା କୁଞ୍ଚରେ ରହେବା। ଏଇଟା କେନ୍ଟା କୁଚରେ ରହେବା? ଏଇଟା ବ୍ଲାକ୍ ଟା। ବ୍ଲାକ୍ ଟା କୁଚରେ ରହେବା। ଏଇଟା ବୁଟି ଡିଜାଇନ ରେ ଅଛେ, କୁଚରେ ରହେବା ନା? 3200 ଟଙ୍କା ଅଛି। ଏଇଟା 3200 ଟଙ୍କାରେ। ମସ୍ତ ଅଛି ଦେଖୁନ୍, 3200 ଟଙ୍କାରେ କେତେ ସୁନ୍ଦର କଲେକ୍ସନ ଟେ। ଆଉ ଆଞ୍ଚଲଟା ଇତାର କେନ୍ଟା ରହେବା? ଏଇଟା ଟୋଟାଲ ଏଇଟା ଆଞ୍ଚଲ ଅଛି। ଟୋଟାଲ ଏଇଟା ପୁରା ଆଞ୍ଚଲ ଆସି ଯାଉଛି। ଖାଲି କୁଚରେ ଏଇଟା ରହି ଯାଉଛି ନା, ବ୍ଲାକ୍ କଲର। ଦେଖୁନ୍, ପୁରା ଡିଜାଇନର ଲାଗବା, ପୁରା ଆପଣ ମାନେ ପୁରା ଡିଜାଇନର କଲେକ୍ସନ ପିନ୍ଧି ଯାଅ ବୋଲବେ, ଏନ୍ତା ଲାଗବା ଯେ ପୁରା ପିନ୍ଧଲେ। ତାର ବାଦ ଏଇଟା ଗୋଟେ ଆସି ଯାଇଛେ, ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ କୁମ୍ଭ ଡିଜାଇନ ଉପରେ ଅଛି। ଏଇଟା ପୁରା ହାତ ବୁନା କପଡ଼ା। କୁମ୍ଭ କୁମ୍ଭ ହେଇଛେ। ହଁ, ଆଉ ଏଇଟା ହଉଛି, ଏଇଟା ତାର ଆଞ୍ଚଲଟା। ଏଇଟା ଆଞ୍ଚଲଟା। ଆଞ୍ଚଲରେ ସପ୍ଟା ଡିଜାଇନଟା ରହେବା ନା? ଆଉ ପୁରା ପ୍ଲେନ୍ ଅଛି। ଆଉ ବଡିଟା ପୁରା ପ୍ଲେନ୍ ଅଛି। ଆଉ ତାର ପ୍ରାଇସ୍ ଟା କେତେ ରହେବା ମ୍ୟାଡାମ? ଏଇଟା 3500 ଅଛି। ଏଇଟା 3500 ଟଙ୍କାରେ ଆସି ଯାଉଛି ଦେଖୁନ୍। ତାର ବାଦ ଏଇଟା ଗୋଟେ ଖାଲି ଆଜି ୟୁନିକ୍ ୟୁନିକ୍ କଲେକ୍ସନ ଦେଖମା, ଯେନ୍ କଲେକ୍ସନ କି ଆପଣ ମାନେ କେନ୍ସି ନୁ ବି ନାଇଁ ଦେଖିଥିବେ। ଏଇଟା ଗୋଟେ ଦେଖୁନ୍, ଏଇଟା ହଉଛି, ଏଇଟା ବି, ଏଇଟା ଆଞ୍ଚଲଟା କେ? ଏଇଟା ପାଟଲି ଅଛି, ଏଇଟା କୁଞ୍ଚରେ ରହେବା। ଏଇଟା କୁଞ୍ଚରେ? ଏଇଟା ସବୁ କୁଞ୍ଚରେ ରହେବା। ଆଉ ଏଇଟା ପଲ୍ଲୁ ଅଛି। ଓ, ଏଇଟା ହଉଛି ଏଇଟା ଆଞ୍ଚଲଟା। ଆଞ୍ଚଲଟା ନା? ଦେଖୁନ୍, ପାଟଲି ଡିଜାଇନ ରେ ଅଛି ଏଇଟା। ଆଉ ତାର ପ୍ରାଇସ୍ ଟା କେତେ ଆସୁଛି? 2200 ଅଛି। 2200 ଟଙ୍କାରେ। ଏଇଟା ଗୋଟେ ଆସିଗଲା ଦେଖୁନ୍। ତାର ବାଦ ଇତାର ବର୍ଡର ଟା ଦେଖୁନ୍, ପୁରା ୟୁନିକ୍ ଲାଗବା, ପୁରା ପିନ୍ଧଲେ ତ ମସ୍ତ ଲାଗବା ପୁରା। ଆଉ ଇତାର ଫୁଲ ବଡି ଟା ଟିକେ ଦେଖମା। ଏଇଟା ପୁରା ପ୍ଲେନ୍ ରେ ଅଛି ନା? ପୁରା ଅଫିସିଆଲ ପ୍ୟାଟର୍ନ ଟେ। ଦେଖୁନ୍। ଆଉ ଇତାର ଆଞ୍ଚଲଟା ଟିକେ ଦେଖିଦେମା। ଏଇଟା ହଉଛି ଆଞ୍ଚଲଟା। ଇତାର ପ୍ରାଇସ୍ ଟା କେତେ ରହୁଛେ? ଏଇଟା 2000 ଅଛି। ଏଇଟା 2000 ଟଙ୍କାରେ ଆସି ଯାଉଛେ। କୁଞ୍ଚରେ। ଏଇଟା କୁଚରେ ରହବା। କୁଚରେ ରହିଲା, ଏଇଟା ମସ୍ତ ଲାଗବା ନା, ପିନ୍ଧଲେ ଗୋଟେ ବହୁତ ବଢିଆ ଲୁକ୍ ଟେ ଆସବା ଏଇଟା ଦେଖୁନ୍। ଆଉ ଇତାର ଆଞ୍ଚଲଟା ଟିକେ ଦେଖିଦେମା। ଦେଖୁନ୍, ଏଇଟା ହଉଛି, ଦେଖୁନ୍, ଆଞ୍ଚଲଟା ଏଇଟା ରହୁଛେ। ଦେଖୁନ୍, ଗୋଲ୍ଡେନ କଲର ର ମାଛର ଲାଗି ଏଇଟା ବହୁତ ପୁରା ଇତାର ଲୁକ୍ ଗୋଟେ ପୁରା ଅଲଗା ଆସି ଯାଉଛେ। ଇତାର ପ୍ରାଇସ୍ ଟା? 2700 ଅଛି। 2700 ଟଙ୍କାରେ ଆସୁଛେ। ତାପରେ ଟାଏ ଡାଏ ଶାଢୀ ଦେଖମା। ଟାଏ ଡାଏ ଶାଢୀରେ ବି ଆସି ଯାଉଛେ ନା? ଆପଣ କୁର୍ତ୍ତି ଦେଖିଥିବେ, ଏଇଟା ମ୍ୟାଚିଂ କରବା ଲାଗି ମା ଝି ଲାଗି ମସ୍ତ ଅଛି ନାଇଁ କି? ହଁ, ସେ କୁର୍ତ୍ତି ବି ହେନ୍ତା ଅଛି। ହଁ, କୁର୍ତ୍ତି ବି ଏନ୍ତା ଆସି ଯାଉଛେ। ଏଟା ସବୁ ସମ୍ବଲପୁରୀ କପଡ଼ା। ଏଇଟା ବି ନିଜେ ପୁରା ବନଉଛନ୍? ହଁ, ହଁ। ଦେଖୁନ୍। କପଡ଼ା କେ କଲର କରା ହଉଛେ। ହଁ। ଦେଖୁନ୍। ଆଉ ଏଇଟା କଚା କଚି କଲେ ରଙ୍ଗ ଛାଡ଼ବା? ନାଇଁ, ନାଇଁ ଛାଡ଼େ। ଏଇଟା ପୁରା ପକ୍କା କଲର କେ। ହଁ, ପକ୍କା କଲର। ହଁ। ଦେଖୁନ୍, ଏଇଟା ହଉଛେ ତାର, ଏଇଟା ପୁରା ବଡିରେ ଏଇଟା ରହବା ନା? ହଁ, ହଁ। ଏଇଟା ପୁରା ଫୁଲ ବଡିରେ ରହବା। ତାର ବାଦ ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଦେଖୁନ୍। ଏଇଟା ବି ହେ ଟାଏ ଟାଏ କଲର ରେ କରା ହେଇଛେ ନା? ହଁ, ହଁ। ଏଇଟା ବି ହାତ ବୁନା କପଡ଼ା ସବୁ? ସବୁ ସମ୍ବଲପୁରୀ କପଡ଼ା ଅଛେ। ସବୁ ସମ୍ବଲପୁରୀ କପଡ଼ା, ପିଓର ସମ୍ବଲପୁରୀରେ ଆସି ଯାଇଛେ ଦେଖୁନ୍। ଏଇଟା ହଉଛେ ତାର ଆଞ୍ଚଲଟା ରହବା ଏଇଟା। ହଁ। ହଁ। ଏଇଟା, ଏଇ ହ୍ୱାଇଟ ଟା ଏଇଟା କୁଞ୍ଚ ଅଛେ। ହଁ। ଏଇଟା କୁଞ୍ଚ ଅଛେ। ଆଉ ଏଇଟା ଆଞ୍ଚଲ। ଏଇଟା ତାର ଆଞ୍ଚଲଟା। ଉପରେ ଏଇଟା ଟାଏ ଡାଏ କରାହେଇଛେ, ତାର ଉପରେ ଏଇଟା ପେଣ୍ଟ କରାହେଇଛେ। ଓ, ତାର ଉପରେ ଏଇଟା ନିଜେ ପେଣ୍ଟ କରିଛନ୍ ଏଇଟା ପୁରା। ହଁ। ଦେଖୁନ୍, ଏଇଟା କେନ୍ତା ମସ୍ତ ଲାଗୁଛେ ଯେ, ନିଜେ ପେଣ୍ଟ କରିଛନ୍ ଏଇଟା। ଏଟାର ଦାମ ହଉଛେ 2200। ଏଇଟା 2200 ଟଙ୍କାରେ ଆସି ଯାଉଛି। ଦେଖୁନ୍, କପଡ଼ା କ୍ୱାଲିଟି ବି ପୁରା ମସ୍ତ ଅଛି ପୁରା। ଦେଖୁନ୍, ପୁରା ଅରିଜିନାଲ ସମ୍ବଲପୁରୀରେ ବନା ହେଇଛେ ଏଇଟା, ସୂତା କପଡ଼ାରେ। ଏଇଟା ଗୋଟେ ବି ଟାଏ ଟାଏ କରା ହେଇଛେ ନା? ସବୁ। ଏଇଟା ଗୋଟେ ମସ୍ତ ଲାଗୁଛେ। ଦେଖୁନ୍, ଇ କଲର କମ୍ବିନେସନ ତ ମସ୍ତ ଅଛି ପୁରା। ଆଉ ତାର ଆଞ୍ଚଲଟା ଟିକେ ଦେଖିଦେମା। ଦେଖୁନ୍, ଆଞ୍ଚଲଟା ସପ୍ଟା ଡିଜାଇନ ରେ ଆସୁଛେ। ଦେଖୁନ୍, ସପ୍ଟାରେ ପେଚ୍ କରା ହେଇଛେ ଏଇଟା। ଆଉ ତାର ପ୍ରାଇସ୍ ଟା କେତେ ରହୁଛେ? ଏଇଟା ବି 2200 ରହୁଛେ। ଏଇଟା ମାନେ ସବୁ ହାଲକା ଲାଇଟ ୱେଟ ଶାଢୀ ମାନେ। ଯେନ୍ତା ପେଚ୍ ୱାର୍କ ରେ ସିଲା ହଉଛି ବୋଲି କଷ୍ଟମର ଗୁଟେ ଗୁଟେ କମ୍ପ୍ଲେନ କରୁଥିଲେ କି ସେଟା ଓଜନ ଲାଗୁଛି ବୋଲି। ହଁ। ବଟ ଏଇଟା କିଛି ସିଲା ନା ହେବା, ସେଥିଲାଗି ଏଇଟା ବହୁତ ହାଲକା ଲାଇଟ ୱେଟ ଶାଢୀ। ଦେଖୁନ୍। ଏଇଟା ଦେଖୁନ୍, କେନ୍ତା ମସ୍ତ ଲାଗବା। ଏ ପିନ୍ଧଲେ ତ ବହୁତ ବଢିଆ ଲୁକ୍ ଆସବା ଏଇଟା। ଦେଖୁନ୍, କେତେ ସୁନ୍ଦର ସମ୍ବଲପୁରୀ କପଡ଼ାରେ ବହୁତ କମ୍ଫର୍ଟେବଲ ପିନ୍ଧବାର ଲାଗି। ହଁ, ଗୋଟେ ୟେଲୋ କଲର ଉପରେ, ୟେଲୋ ରେ ଗ୍ରୀନ ର ମେହେନ୍ଦି। ମେହେନ୍ଦି କଲର ନା? Favourite combination. ଏଇଟା ଗୋଟେ ବହୁତ ବଢିଆ ଲାଗୁଛେ ଦେଖୁନ୍। ୟେଲୋ ରେ ମେହେନ୍ଦି କଲର ମୋର ଗୋଟେ ଫେଭରେଟ କମ୍ବିନେସନ। ହଁ, ଏଇଟା ଆପଣଙ୍କର ଫେଭରେଟ କେଁ? ହଁ। ଦେଖୁନ୍, ଏଇଟା ଗୋଟେ ବହୁତ ବଢିଆ ଲାଗୁଛେ। ହେଥିର୍ ଲାଗି ଏଇଟା ବନେଇ ଦେଇଛନ୍ ନା? ହଁ। ଆର୍ ଡିଜାଇନ ବି ତ ମସ୍ତ ହେଇଛେ ପୁରା, ଦେଖୁନ୍। ଏଇଟା ହଉଛେ, ଏଇଟା କୁଞ୍ଚ। କୁଞ୍ଚରେ ଏଇଟା ୟେଲୋ କଲର ପୁରା ରହେବା ନା? ହଁ। ଆଉ ଏଇ ଡିଜାଇନଟା ରହେବା ପୁରା ଦେଖୁନ୍। ଆଉ ଏଇଟା ହଉଛେ, ଏଇଟା ବଡିରେ ରହେବା। ହଁ, ଆଞ୍ଚଲରେ ଏଇଟା ପଲ୍ଲୁରେ। ଆଞ୍ଚଲରେ ରହେବା ଏଇଟା ଦେଖୁନ୍। ୟେଲୋ ଉପରେ ଏଇଟା ଗୋଟେ ମସ୍ତ ଅଛି ପୁରା। ଆପଣ ମାନେ ହଳଦୀ ଫଙ୍କସନରେ ବି ଏଇଟା ପିନ୍ଧି ପାରବେ ଦେଖୁନ୍। ହଁ। ବହୁତ ବଢିଆ ଲାଗବା। ପୂଜା ପାଠରେ ୟେଲୋ ପିନ୍ଧବାର ଥିସି। ହଁ। ଏଇଟା ଗୋଟେ ମସ୍ତ ଲାଗବା। ହଳଦୀ ଫଙ୍କସନରେ ପିନ୍ଧଲେ ବେଲେ ଆପଣ ମାନେ ପୁରା ଅଲଗା ଦିଶବେ ଏଇଟା ପିନ୍ଧଲେ। ଏଇଟା ଗୋଟେ ବହୁତ ଆଉ ଏଇଟା ସମ୍ବଲପୁରୀ କପଡ଼ା ବୋଇଲେ ପିନ୍ଧବାର ଲାଗି ବି କମ୍ଫର୍ଟେବଲ ହେ। ହଁ, ଏଇଟା ଏମ୍ବ୍ରଏଡରୀରେ କରାହେଇଛି ନା? ନାଇଁ ମ୍ୟାମ୍, ଏଇଟା ପେଣ୍ଟ କରାହେଇଛି। ପେଣ୍ଟ କରାହେଇଛି। ଏଇଟା ଗୋଟେ ଆସିଗଲା ଦେଖୁନ୍, ଏଇଟା ହ୍ୱାଇଟ ସାଙ୍ଗେ ଦେଖୁନ୍, ଏଇଟା ଗୋଟେ ମସ୍ତ କଲରଟେ ଅଛି। ଏଇଟା ସ୍କାଏ ନାଇଁ ଯିବାର କି ବ୍ଲୁ ନାଇଁ ଯିବାର ନା? ମସ୍ତ ଲାଗୁଛି ଏଇଟା ଗୋଟେ। ଆଉ ଏଇଟା ଆଞ୍ଚଲଟା। ହଁ। ଆଉ ତାର ପ୍ରାଇସଟା କେତେ ରହୁଛେ? 2000 ଟଙ୍କା। 2000 ଟଙ୍କାରେ ଆସି ଯାଉଛେ। ଏଇଟା ବ୍ଲାଉଜ ପିସ୍। ବ୍ଲାଉଜ ପିସ୍ ବି ଆସି ଯାଉଛେ ସବୁଥିରେ। ସବୁ ଶାଢ଼ୀରେ ବ୍ଲାଉଜ ପିସ୍ ଅଛି। ସବୁଥିରେ ବ୍ଲାଉଜ ପିସ୍ ବି ଆସି ଯାଉଛେ। ବ୍ଲାଉଜ ପିସ୍‌ର ଆପଣ ମାନଙ୍କୁ ଟେନସନ ନେବାର ନାଇଁନ। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଦେଖୁନ୍, ପ୍ୟାରଟ ଗ୍ରୀନରେ ରେଡ୍ ଆଉ ହ୍ୱାଇଟ କମ୍ବିନେସନ। ଏଇଟା ବି ଟାଇ କରାହେଇଛି ନା? ହଁ, ହଁ। ଏଇଟା ସବୁ ସମ୍ବଲପୁରୀ ଶାଢ଼ୀ, ସମ୍ବଲପୁରୀ କପଡ଼ା ଏଇଟା। ସମ୍ବଲପୁରୀ କପଡ଼ାରେ। ଆଖି ମୁଜିକି ନେଇଯିବେ, ଏଇଟା ସମ୍ବଲପୁରୀ କପଡ଼ାରେ କରାହେଇଛି। ହଁ, ସମ୍ବଲପୁରୀରେ କରାହେଇଛି। ଆଉ ଆଞ୍ଚଲଟା ଏଇଟା ଟିକେ ଦେଖମା। ଏଇଟା ହଉଛି ଆଞ୍ଚଲଟା, ଦେଖିଦଉନ୍। ଆଉ ତାର ପ୍ରାଇସଟା କେତେ ରହବା? 2200। 2200 ଟଙ୍କାରେ ଏଇଟା ଆସି ଯାଉଛେ। ତାର ବାଦ ଏଇଟା ଦେଖୁନ୍, ଏଇଟା ଗୋଟେ ଆସିଗଲା। ଏଇଟା ଦେଖୁନ୍, ଏମ୍ବ୍ରଏଡରୀ କରାହେଇଛି ଶାଢ଼ୀରେ। ଏଇଟା ଏମ୍ବ୍ରଏଡରୀ କରାହେଇଛି ନା ତଲେ, ଦେଖୁନ୍ କେନ୍ତା ମସ୍ତ ଲାଗୁଛି। ଏଇଟା ସେ ସାଇନିଂ ଥିରେ ସୂତାରେ ଏମ୍ବ୍ରଏଡରୀ ଅଛି। ହଁ, ହଁ। ଆଉ ଏଇଟା ଦେଖୁନ୍, ତାର ଆଉ ଗୋଟେ ଏମ୍ବ୍ରଏଡରୀ ହେଇଛେ। ୱାଓ, ଏଇଟା ଏଇଟା ଯେନ୍ଟା କି ତାର ଆମର ଇ ଜାଗାରେ ରହେବା। ଏଇଟା କେନ ଗଲାରେ ରହେବା? ଇନ, ଇନ, ହଁ। ଏଇଟା ଗଲାରେ ରହେବା। ଦେଖୁନ୍, ଏଇଟା ଏମ୍ବ୍ରଏଡରୀ କରାହେଇଛି। ଏଇଟା ଗୋଟେ ବହୁତ ବଢିଆ ଲାଗୁଛି। ଏନ୍ତା ଡିଜାଇନ ଆପଣ ମାନେ କେନ ଦେଖିଛନ୍ କେ ଖାଲି କମେଣ୍ଟ କରବେ। ଏଇଟା ତାର କୁଞ୍ଚ। ଏଇଟା କୁଚ ଆସି ଯାଉଛେ। କୁଞ୍ଚରେ ପେଚ୍ ୱାର୍କ ହେଇଛେ। କୁଚରେ ପେଚ୍ ୱାର୍କ ହେଇଛେ। ଆଉ ତାର ପ୍ରାଇସଟା କେତେ ରହୁଛେ? ଏଇଟା 3000 ଅଛି। ଏଇଟା 3000 ଟଙ୍କା। ଏଇଟା ପଲ୍ଲୁ ଆଉଛେ, ଆଉ କୁଚରେ ବି ବର୍ଡରରେ ଏଇଟା ରହିଯାଉଛେ ନା? ସପ୍ଟା ଅଛି। ସପ୍ଟା ଅଛି। ବ୍ଲୁ କଲରରେ। ଏଇଟା ଆଉ ଅଛି। ଏଇ ଜିନିଷଟା ଆମର ମୁଇଁ ଏନ୍ତି ବନେଇଛେ କି ଏଇଟା ଏନ୍ତି କରି ଇନ ରହେବା। ଓ, ପିନ୍ଧଲେ ତ ବହୁତ ବଢିଆ ଲାଗବା ପୁରା। ଏଇଟା ବହୁତ ବଢିଆ ଲାଗବା ପିନ୍ଧଲେ। 3000 ଟଙ୍କାରେ ଏଇଟା ଆସି ଯାଉଛେ। ପେଚ୍ ୱାର୍କ ସାଙ୍ଗେ ଏମ୍ବ୍ରଏଡରୀ କାମ ହେଇଛେ ଏଇଟା। ଆସିଗଲା, ଦୁପଟ୍ଟା ବି ଟାଇ ଟାଇରେ ଅଛି। ଦେଖୁନ୍, ଏଇଟା ଗୋଟେ ମସ୍ତ ଲାଗୁଛେ। ଦେଖୁନ୍, କଲେକ୍ସନ ଦେଖୁନ୍, କେନ୍ତା ମସ୍ତ ଲାଗୁଛେ। ଖାଲି କମେଣ୍ଟରେ ଟିକେ ଜଣାବେ, ଆପଣ ମାନଙ୍କୁ କେନ୍ତା ଲାଗୁଛେ ଯେ। ଏଇଟା ଗୋଟେ ଟାଇ ଟାଇରେ ଅଛି, ଆଉ ଏଇଟା ବର୍ଡରଟା ପେଚ୍ କରାହେଇଛେ ନା? ମାନେ ଝୁଲା ହେଇଛେ ବର୍ଡର, ବୋଥ ସାଇଡ ଅଛି ଦେଖୁନ୍। ବୋଥ ସାଇଡ ଅଛି। ବୋଥ ସାଇଡ ଅଛି, ଏନ୍ତା ନୁହେଁ କି ତାର ଉପରେ ପେଚ୍ ଅଛି। ବୋଥ ସାଇଡ ଅଛି ଦେଖୁନ୍। ବୋଥ ସାଇଡ ଅଛି। ଆପଣ ମାନେ ଯେନ୍ ଆଡ଼େ କହିବେ ପୁରା ହାଲକା ଲାଇଟ ୱେଟ ପୁରା। ଦେଖୁନ୍, ବହୁତ ବଢିଆ ଲାଗବା ଏଇଟା। ଧରଲେ କିଛି ଏନ୍ତା ଲାଗବା ଦେଖୁନ୍। ଉନ୍ନିରେ ଟାଇ ଟାଇ ଡିଜାଇନରେ ଏଇଟା ପେଚ୍ ୱାର୍କ କରାହେଇଛେ ସମ୍ବଲପୁରୀରେ ନା? 700 ଟଙ୍କା ଏଇଟା। ଏଇଟା 700 ଟଙ୍କାରେ। ଦେଖୁନ୍, 700 ଟଙ୍କାରେ ଏଇଟା ଆସି ଯାଉଛେ। ଆପଣ ମାନେ ଯଦି କିଛି ୟୁନିକ୍ ଖୋଜୁଛନ୍ ବେଲେ ଆପଣ ମାନେ ଇନକେ ଭିଜିଟ କରୁନ୍। ପୁରା ଆଡ୍ରେସ ଭିଡିଓର ସ୍କ୍ରିନରେ ଦିଆ ହେଇଛେ, ଆଉ ମୋବାଇଲ ନମ୍ବର ବି ଦିଆ ହେଇଛେ। ଆପଣ ମାନେ ମୋବାଇଲ ନମ୍ବରରେ କଲ୍ କରି କରି କିମ୍ବା ହ୍ୱାଟ୍ସଆପରେ ମେସେଜ ବି କରୁନ୍। ସବୁ ପୁରା ବହୁତ ସାରା କଲେକ୍ସନ ଅଛେ, ଫଟୋ ମାନେ ଆପଣ ମାନଙ୍କୁ ମିଳିଯିବା। ଯେନ୍ ଟାଇପର କହିବେ ଆପଣ ମାନଙ୍କୁ ପୁରା ବନା ହେଇକି ଦିଆହେବା। ଆଉ ବହୁତ ଜଣ ଏନ୍ତା କପଡ଼ା ବି ଖାଲି ଅର୍ଡର କରୁଛନ୍, ସେମାନେ ନିଜେ ଡ୍ରେସ ସିଲାବାର ଲାଗି। ଏଇଟା କପଡ଼ା ବି ଆସି ଯାଉଛେ। କପଡ଼ା ବି ସେମାନେ ଅର୍ଡର କରୁଛନ୍। ଏଇଟା ପର ମିଟର କେନ୍ତା ପଡୁଛେ ଏଇଟା? ଆଜ୍ଞା? ତାର ପ୍ରାଇସଟା କାଣା ରହୁଛେ? 250 ମିଟର। 250 ମିଟର ରହୁଛେ। ମିଟର 250 ରହୁଛେ। ହଁ। ମାନେ ବହୁତ ଜଣ ମାଗୁଛନ୍ କପଡ଼ା ବି ଇ କଲରରେ ଦିଅ କି ସେ କଲର ବି ବନେଇକିନା ଦଉଛେ। ସମ୍ବଲପୁରୀ କପଡ଼ା ଦେଖୁନ୍। ଓଇଟା ସମ୍ବଲପୁରୀ କପଡ଼ା, ସବୁ ସୂତା କପଡ଼ାରେ ନା? ହଁ। ଅରିଜିନାଲ ପୁରା ସୂତା କପଡ଼ାରେ ଆସି ଯାଉଛେ। ସମ୍ବଲପୁରୀ କପଡ଼ା ଯେନ୍ ଗୁଟେ କଲର ଥିଲା, ହଁ। ମୁଇଁ ସେ ହ୍ୱାଇଟ କଲର ସମ୍ବଲପୁରୀ କପଡ଼ାକେ କଲର କରିକିନା, ଟାଇ ଡାଇ କରିକିନା ଏଇଟା ବିକୁଛେ। କପଡ଼ା ବି କହିଲେ ଆପଣ ମାନଙ୍କୁ ମିଳିଯିବା। କପଡ଼ା ବି ମିଳିଯିବା। ତାର ବାଦ ଦେଖମା, ଏଇଟା ଗୋଟେ ଏମ୍ବ୍ରଏଡରୀ କୁର୍ତ୍ତି। ଏଇଟା ଏମ୍ବ୍ରଏଡରୀ ଉପରେ ଅଛି ଦେଖୁନ୍, ସମ୍ବଲପୁରୀ ପେଚରେ ଏମ୍ବ୍ରଏଡରୀ ୱାର୍କ ଅଛି, ପଦ୍ମ ଫୁଲ ଡିଜାଇନ ଉପରେ ଦେଖୁନ୍, କେନ୍ତା ବଢିଆ ଲାଗୁଛେ ଯେ ଏଇଟା। ତାର ବାଦ ପୁରା ଫୁଲ ବଡିରେ ଅଛି। ଏଇଟା ଫୁଲ ବଡିରେ ପଦ୍ମ ଫୁଲ ଡିଜାଇନ ଅଛି, ଏମ୍ବ୍ରଏଡରୀ ଉପରେ। ପ୍ଲେନରେ, ପୁରା ପ୍ଲେନ କପଡ଼ା ଅଛି ଦେଖୁନ୍। ଆଉ ତାର ଗଲା ଡିଜାଇନ ଟିକେ ଦେଖମା। ହଁ, ଗଲା ଡିଜାଇନ ଦେଖୁନ୍, ଏଇଟା ଗୋଟେ ବହୁତ ବଢିଆ ଲାଗୁଛେ, ପୁରା ୟୁନିକ୍ ଲାଗବା। ପିନ୍ଧଲେ ତ ମସ୍ତ ଲାଗୁଛେ। ଅସ୍ପିନି ଡିଜାଇନ ଅଛି ତଲେ ନା, ଆଉ ହାତେ ବି ଅସ୍ପିନି ଡିଜାଇନ ଦେଇ ଦଉଛନ୍। ଆଉ ଏଇଟା ଗୋଟେ ଆସିଗଲା ଦେଖୁନ୍, ଏଇଟା ସାଇଡ କଟରେ ଆସିଯାଇଛେ। ସାଇଡ କଟରେ ଏଇଟା ସପ୍ଟା ଡିଜାଇନ ଉପରେ ଅଛି। ଆଉ ତାର ପ୍ରାଇସଟା କେତେ ରହୁଛେ? 1400 ଟଙ୍କା। 1400 ଟଙ୍କାରେ ଏଇଟା ଆସି ଯାଉଛି ଦେଖୁନ୍, ସାଇଡ କଟ ଅଛି। ଆଉ ଏଇଟା ହଉଛି ତଲେ, ଏଇଟା ଦେଖୁନ୍ ସାଇଡରେ ଏଇଟା ସପ୍ଟା ଅଛି, ଆଉ ବେକରେ ଏଇଟା ସମ୍ବଲପୁରୀ କପଡ଼ା ଅଛି। ତାର ବାଦ ଏଇଟା ଗୋଟେ ଦେଖୁନ୍, ଏଇଟା ନାଇରା କଟରେ ଆସିଗଲା। ଦେଖୁନ୍, ନାଇରା କଟର କେତେ ସୁନ୍ଦର ଡିଜାଇନଟେ ଯେ। ଏଇଟା ନାଇରା କଟରେ ଅଛି, ଏଇଟା ହଉଛି ଗଲା ଡିଜାଇନଟା ତାର, ଭି ନେକରେ ଅଛି ନା? ଭି ନେକରେ ଅଛି। ଆଉ ଏଟାର ପ୍ରାଇସଟା କେତେ ରହିବା ମ୍ୟାଡାମ? 1200 ରହିବା। 1200 ଟଙ୍କାରେ ଏଇଟା ଆସି ଯାଉଛେ। ବେବି ପିଙ୍କରେ ବ୍ଲାକ୍ କଲର କମ୍ବିନେସନ, ଏଇଟା ଗୋଟେ କୁର୍ତ୍ତି ଆସିଯାଇଛେ। ଏଇଟା 800 ଟଙ୍କା। ଏଇଟା 800 ଟଙ୍କାରେ ଆସି ଯାଉଛେ। ଆଉ ତାର ବାଦ ଏଇଟା ଗୋଟେ ଦେଖୁନ୍, ଏଇଟା ହଉଛେ, ଏଇଟା ଗୋଟେ ୟୁନିକ୍ ଲାଗୁଛେ ଦେଖୁନ୍। ସାଇଡରେ ପ୍ଲେନ୍ ରହୁଛେ, ମଝିରେ ବିଚିତ୍ରାପୁରୀ ରହୁଛେ, ଆଉ ଏଇ ସାଇଡରେ ଦେଖୁନ୍, ଏଇଟା ହଉଛେ ସମ୍ବଲପୁରୀ କପଡ଼ା ବାନ୍ଧ କାମ ଉପରେ। ଆଉ ତାର ବ୍ୟାକ୍ ସାଇଡଟା ଟିକେ ଦେଖମା। ବ୍ୟାକ୍ ସାଇଡରେ ବି ସମ୍ବଲପୁରୀ କପଡ଼ା ଅଛି। ବ୍ୟାକ୍ ସାଇଡରେ ପୁରା ଫୁଲ ରହି ଯାଉଛେ ନା? ଏଇଟା 1000 ଟଙ୍କା ଅଛେ। ଏଇଟା 1000 ଟଙ୍କା। 48 ସାଇଜରେ ଗୁଟେ ମ୍ୟାଡମଟେ ଅର୍ଡର ଦେଇଛନ୍। ତାଙ୍କର ଲାଗି ବନା ହେଇଛେ। ଓ, ଏଇଟା ନିଜେ ଅର୍ଡର କରିଛନ୍ ବୋଲି ଏଇଟା ବନା ହେଇଛେ ନା? ଆପଣମାନେ ଏଇନୁ ନିଜର ପସନ୍ଦ ହିସାବରେ ବି କଷ୍ଟମାଇଜ କରେଇ ପାରବେ। ଯେନ୍ଟା ଆପଣମାନଙ୍କୁ ପସନ୍ଦ ଲାଗୁଛେ, ସ୍କ୍ରିନଶଟ ନଉନ୍ ଆଉ ଜଲଦି ଜଲଦି ବୁକିଂ କରୁନ୍, ନାହେଲେ ଆପଣମାନେ କପଡ଼ା ଦେଖିକରି ଆଉ ଏଇଟା ବନେଇ ବି ପାରବେ ନା, ଟାଇ ଟାଇରେ ବି ଯେନ୍ ଡିଜାଇନ କହିଲେ ବନେଇ ଦେବେ। ଟାଇ ଟାଇରେ ବି ଯେନ୍ ଡିଜାଇନ କହିଲେ, ଯେନ୍ କଲର କହିଲେ ବି ହେଇଯିବା। ତାର ବାଦ ଆମେ ଦେଖିଦେମା, ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ କୁର୍ତ୍ତି ଆସି ଯାଇଛେ। ଆଉ ଏଇଟା ହଉଛେ, ଦେଖୁନ୍, ଏଟାର ପ୍ରାଇସଟା କେତେ ରହବା ମ୍ୟାଡମ୍? 800 ଟଙ୍କା। 800 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ବ୍ଲାଉଜରେ ଆସି ଯାଇଛେ ଏମ୍ବ୍ରଏଡରୀ। ସମ୍ବଲପୁରୀରେ ଏଇଟା କଷ୍ଟମର ଅର୍ଡର ଅଛି। ହଁ, ଏଇଟା କଷ୍ଟମରର ଡିମାଣ୍ଡରେ ଏଇଟା ବନା ହେଇଛେ ଦେଖୁନ୍। ଆପଣମାନେ ବି ଏନ୍ତା କଷ୍ଟମାଇଜ କରି ପାରବେ। ସମ୍ବଲପୁରୀ କପଡ଼ାରେ। ଏଇଟା ହାତରେ କରାହେଇଛେ। ହଁ, ଏଇଟା ନିଜେ ହାତେ ବନଉଛନ୍ ଏମ୍ବ୍ରଏଡରୀ। ଏମ୍ବ୍ରଏଡରୀ ବି ଆମର ନିଜର ହେ, ଟାଇ ଡାଇ ବି ନିଜର ହେ। ସବୁ ନିଜର ପ୍ରଡକ୍ଟ ହେ। ହଁ, ଦେଖୁନ୍, ଆପଣମାନେ ନିଜେ କଷ୍ଟମାଇଜ କରି ପାରବେ, କେନ୍ସି ବି ଡିଜାଇନ ଇନୁ ହେଇଯିବା ସବୁ। ଆପଣଙ୍କୁ ଆଉ ଟେନସନ ନେବାର ନାଇଁନ। ଆପଣମାନେ ଟେନସନ ନଉଥିଲେ କି କପଡ଼ା କେନୁ ଆନମୁ, ବନାମୁ ନା, ଆଉ ଏବେ ତ ଆଉ ଟେନସନ ନେବାର ନାଇଁନ। ଭିଡିଓ ଦେଖୁନ୍, କେନ୍ତା ବଢିଆ ବଢିଆ ଡିଜାଇନ ଆସିଛେ। ଏଇଟା ନେକ୍ ଡିଜାଇନରେ ଅଛି, ଏମ୍ବ୍ରଏଡରୀ ୱାର୍କରେ ନା, କେନ୍ତା ମସ୍ତ ଅଛି ଦେଖୁନ୍। ଆପଣମାନେ ସମ୍ବଲପୁରୀ କପଡ଼ା ବି ଦେଲେ ବ୍ଲାଉଜ କେନ୍ସିଟା ବି ବନେଇ କରି ପୁରା ଏମ୍ବ୍ରଏଡରୀ କଲେ ବେଲେ କରିଦେବେ ନା? ଆମର ବି ଗୁଟେ ୟୁଟ୍ୟୁବ ଚ୍ୟାନେଲ ଅଛି, ତନ୍ତଶ୍ରୀ ମାରବେ। TANTASSREE, ତନ୍ତଶ୍ରୀ। ଆଉ ଆମର ଚ୍ୟାନେଲକେ ବି ଲାଇକ୍, ସେୟାର ଏଣ୍ଡ ସବସ୍କ୍ରାଇବ କରିଦେବେ। Thank you. ତ ଫ୍ରେଣ୍ଡସ୍, ଆଜି ଲାଗି ଏତକି ଥିଲା। ଭିଡିଓଟା ପସନ୍ଦ ଆସଲା ବେଲେ ଲାଇକ୍ କରୁନ୍, ସେୟାର କରୁନ୍ ଆର୍ ଆମର ଚ୍ୟାନେଲ ରେମଣ୍ଡା ସମ୍ବଲପୁରୀ ଶାଢ଼ୀକେ ପ୍ଲିଜ ଟିକେ ସବସ୍କ୍ରାଇବ କରୁନ୍।